ହ୍ୟାଲୋ ଦୋସ୍ତ, ନମସ୍କାର। ଅଞ୍ଜଲି ପିଙ୍କ ଫ୍ୟାମିଲି ବ୍ଲଗ୍ ନେ ଆପଣମାନକୁ ସ୍ୱାଗତ କରୁଛେଁ। ଆଉ ଆଜି ଭିଡ଼ିଓ ନେ ଆପଣମାନକର୍ ସାଙ୍ଗେ ସେୟାର କରିମି କି ଆମେ ମାର୍କେଟ ଯାଉଛୁଁ ତ କାଣା କାଣା ଆନୁଛୁଁ। ଚାଲୁନ୍ ଯିମା ଆଉ ଦେଖମା କାଣା କାଣା ସପିଂ କର୍ମା ଯେ, ଚାଲୁନ୍ ଯିମା। ହଁ ମାଲିକ, କହ। ମାଲିକ, ମାଲିକ କହିଲେ ବୁର୍ଦ୍ଧି ନେଇ ଯିବୁ ଆଜ। ଦେଖମା ସମ୍ବଲପୁରୀ। ହଁ, ଦେଖମା। ରହ, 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 ଦେଖା। ଆରୁ ଆମେ ପଲେଇ ଆସ୍ଲୁନ, ଆଉ ଆହାନାର ଲାଗି ଫେରି ଦେଖିଲୁ ଫ୍ରକ୍ ମାନେ ଯେ ସମ୍ବଲପୁରୀର ନାଇଁ ପାଇଲୁ, ଭଲ୍ ନାଇଁ ଲାଗଲା। ଆଉ ପନିପରିବା ଧରଲୁ, ଆଉ ନାଇଁ ପାଇଲୁ ବୋଲେ ସବୁଆଡ଼େ। ତ ପନିପରିବାର ଭିଡ଼ିଓ କାଣା କରିମି କହିଲି, ନାଇଁ କଲି। ଆଉ ଇଟା, ହଁ, ଆଉ ଇଟା ମୋର୍ ବାପା ଘରର୍ ଲାଗି ଗାମଛା ଯୁଡ଼େ ଆନିଦେବୁ କହିଥିଲେ ବେଲେ, ମୁଇଁ ତାକର୍ ଲାଗି ଗାମଛା ଯୁଡ଼େ ଇଟା ନେଇ ଦଉଛେଁ। ଇଟା ଯୁଡ଼େ କଲର୍ ଅଛେ, ଅଲଗା ଅଲଗା କଲର୍ ଅଛେ, ତ ତାକର୍ ଲାଗି ଗାମଛାଟା ମୁଇଁ ନେଇ ଦଉଛେଁ। ଆଉ ପନିପରିବା ଯେନ୍ ରେଟ୍ ହେଇଛେ, ସବୁ 40, ଆଉ ଟମାଟର୍ ତ ପୁରା 80, 100 ହେଇଯାଇଛେ, ଆଉ ସବୁ 40, 60 ହେଇଛେ। ଆପଣମାନଙ୍କୁ ଦେଖଉଛେଁ ପନିପରିବା ଏଇଠି କାଣା କାଣା ଆନିଛେଁ ଯେ। ବାଦାମ, ଏଇଟା ବାଦାମ ହଉଛେ, ଏଇଟା ବାଦାମ 40 ଟଙ୍କା ଲେଖା କେଜି। ଆଉ ଏଇଠି ଶାଗ୍ 40 ଟଙ୍କା କେଜି, ଏଇଟା 20 ଟଙ୍କା ଲେଖା କେଜି। ଇ ସୁନସୁନିଆ ଶାଗ୍, ଭେଣ୍ଡି ହଉଛେ 40, ଝୁନଗା 40। ତେବେ ଆଜି ମୋର୍ ବାପା ଘରର୍ ଲାଗି ଏଇଟା ଗାମଛା ଯୁଡ଼େ ଆନଲି, ତ ସେଥିର୍ଲାଗି ବୋଲି ବି ଖାସ୍ କରି ବଜାର ଯାଇଥିଲି। ଆଉ ବଜାରେ ଭଲ୍ ଭଲ୍ଟା ଆନସନ୍, ସେ ସମ୍ବଲପୁରୀ କପଡ଼ା ଆନସନ୍, ତ ସେମାନେ ସେଥିର୍ଲାଗି ବୋଲିକରି ମୁଇଁ ତାକର୍ନୁ କହିଥିଲି କି ଆନିଦେବ କହିଥିଲି ବେଲେ ସେମାନେ ଭଲ୍ଟା ଆନି ଦେଇଛନ୍ ଆଉ ଭଲ୍ ବି ବାହାରସି, ସେଥିର୍ଲାଗି ବୋଲି ଆନଲି। ଆଉ ଏନୁ ହେନ୍ତା ତ ଦୁକାନ ବଜାର ସମ୍ବଲପୁରୀର ନାଇଁନ ପାଖେ, ତ ସେଥିର୍ଲାଗି ବୋଲି ତାହାକୁ କହିଥିଲି ବେଲେ ଆନି ଦେଇଥିଲେ। ଆଉ ଆପଣମାନେ ଦେଖିବେ ଆଉ କେନ୍ତା ଲାଗୁଛେ ଯେ କହିବେ। ଆଉ ଇଟା ଦଶହରାରେ ଯଦି ଯିମୁ ବେଲେ ନେଇଦେମି, ଆଉ ଡିସେମ୍ବରରେ ତ ଯାଇ ନାଇଁ ହୁଏନ, ଡିସେମ୍ବରରେ ଯାଇ ନାଇଁ ପାରୁ, କାଏଁକି ଘରେ ଆମର୍ ସବୁ ତିହାର୍ ମାନେ ବେଲେ ମା ଘରକେ ତ ଯାଇ ନାଇଁ ହୁଏ ବେଲେ ସେଥିର୍ଲାଗି ବୋଲି। ଆଉ ଆପଣମାନଙ୍କୁ ଗାମଛାଟା କେନ୍ତା ଲାଗଲା କମେଣ୍ଟ କରି। ତ ଆହନା ବି ପଲେଇଗଲା ଅଙ୍ଗନବାଡ଼ି, ତ ଏଛେନ୍ ଏକଲା ଘରେ ଏଟା ସୁନସୁନିଆ ଶାଗ୍ ବାଛମି ଆଉ ରାନ୍ଧମି। ଆଉ ଆଜି ପଖାଲ୍ ଭାତ ଆଉ ସୁନସୁନିଆ ଶାଗ୍ ରାନ୍ଧମା ଆଉ ଆଲୁ ଭଜା ଟିକେ କରମି। ଆଉ ଇଦି ଆପଣମାନଙ୍କୁ ଦେଖଉଛେଁ, ଇଟା ନୂଆ ଜୁତା ଆଉ ସକ୍ସ ମିଲିଛେ ଆହାନାକେ, ତ ସେଟା ପିନ୍ଧେଇ ଦିଅ ବୋଲିକରି କହେଲା। ଆଜି ଟିକେ ବଡ଼ ବଡ଼ ଜୁତା ହେଇଯାଉଛେ, ତ ସେଥିର୍ଲାଗି ବୋଲି ନାଇଁ ପିନ୍ଧାଲି। ଆଉ ମୋର୍ ବେଗ୍ ପଛଆଡ଼େ ଭରି ଦିଅ କହେଲା ହେଲେ ମୁଇଁ କି ହଁ ଭରି ଦେଇଛେଁ କହେଲି, ଆଉ ସୁସ୍ତି ବି ଭରି ଦେଇଛେଁ କହେଲି, ଲୁକେଇ ଦେଲି। ତ ଜାନଲେ ଫେରି କାନ୍ଦବା କି ନାଇଁ ଭରିଦେଲ ବୋଲିକରି। ତାର୍ ବହୁତ ସଉକ୍ ପିନ୍ଧବାର୍କେ ଆଉ ତାକେ ସବୁ ଡ୍ରେସ୍, ଜୁତା, ବେଗ୍ ହେଇଗଲା କି ତାର୍ ପଢ଼ି ଯିବାର୍କେ, ପୁରା ଡେଲି ପଢ଼ି ଯିବାର୍କେ ଇଚ୍ଛା କରୁଛେ। ନାଇଁ ଯିବୁ ମା ବୋଇଲେ ବେଲେ ଯିମି ମମି ଯିମି କହୁଛେ। ତ ଏଛେନ୍ ଏକ୍ଲା ହେଇଗଲି ଘରେ। ଚାଲୁନ୍ ତ ଏଛେନ୍ ଶାଗ୍ ସୁଗିକେ ବାଛି ଦେସି। ଆଉ ଏଛେନ୍ ରନ୍ଧା ରୁନ୍ଧି ଆରମ୍ଭ କରମି, ଗାଧି ଗୁଧା ତ ସାରି ଦେଇଛେଁ। ତ ଚାଲୁନ୍ ଭିଡ଼ିଓ ଆଗେ। ତ ଏଟା ଭାଜି ଶାଗ୍ ଟିକେ ଖଡି ଦଉଛେଁ, ଅନିଶ୍ର ବାପା ପଖାଲ୍ ଭାତ୍ ଖାଇମି ବୋଇଲେ ବେଲେ ସେଥିର୍ଲାଗି ବୋଲି। ଆଉ ଏଦି ପଖାଲ୍ ବି ହେଇଗଲାନ, ଆଉ ସେ ସକାଲୁ କିଛି ନାସ୍ତା ନାଇଁ କରି ସେଥିର୍ଲାଗି ବୋଲି। ତ ଏଥି ଟମାଟର ଆଉ ଶାଗ୍ ମିର୍ଚା ଦେଇକରି କରମି। ତ ଆପଣମାନେ କାଣା ପନିପରିବା ଘିନିକରି ଖାଇମି ବୋଲବେ, ତ ଯେ ଗରିବ୍ ଦୁଖୀ ଲୋକଟେ ଥିବା ତ ସେ ତ ବିଲକୁଲ୍, ଯଦି ତାର୍ କମାନି ବେଶୀ କିଛି ନି ଥିବା ବେଲେ କାଣା କମେଇ କରି ଖାଇମି ବୋଲିକରି କହେବା। ଯଦି ଚଉଲ୍ ଘିନବା ନା ଦାଏଲ୍ ଘିନବା ନା ତେଲ୍ ରେଟ୍ ହେଲା, ସବୁ ପିଆଜ୍ ରେଟ୍ ହେଲା, ଟମାଟର୍, ଆଲୁ ଧରିକରି ପନିପରିବା ନ ସବୁ ରେଟ୍ ହେଲା ବେଲେ ଚାକ୍ରିଆ ଲୋକ୍ ବି ଘିନିକରି ଖାଇ ନାଇଁ ପାରେ। ଚାଷୀମାନଙ୍କର୍ ଲାଗି ତ ବହୁତ୍ ସୁବିଧା ସରକାର୍ କରିଦେଲାନ, ସବୁ କିଛି ଦେଲା। ସେମାନଙ୍କୁ କାଏଁ ସୁବିଧାଟା ଦେଲା? ଯେନ୍ ଦରମା ଟିକେ ପାଉଛନ୍ ସେଟା ନ, ବାହାରିଆ କମାନି କିଛି ବି ନାଇନ, ନା ଦରମା ବଢୁଛେ ନା କିଛି ନାଇଁ। ତ ସେ ମାସେ ଥି ଯେନ୍ ଦରମା ପାଇବେ ସେଥି ଗ୍ୟାସ୍ 1100, ଚଉଲ୍ ଘିନବେ, ଦାଏଲ୍ ସରଫ ସବୁ A ନୁ Z ତକ୍ ଘିନିକରି ଖାଇବେ। କେନୁ ଘର୍ ଭଡ଼ା ମିଲଲେ ଘର୍ ଭଡ଼ା ବି ନେବେ, ତ ଘର୍ ଭଡ଼ା, ଘର୍ କ୍ୱାର୍ଟର୍ ନେଇଥିଲେ ଘର୍ ଭଡ଼ା ବି ନେବେ, ତାକର୍ ଛୁଆମାନଙ୍କର୍ ପଢ଼ାବାର୍ ଫିସ୍ ରହେଲା, ସବୁ କିଛି ରହେଲା। ତ କାଏଁ ସୁବିଧାଟା ଅଛେ କହୁନ୍? ଲୋକମାନଙ୍କୁ କାଲିଆ ଯୋଜନା ମିଲଲା, ତାର୍ ପରେ ଇଟା ଆମର କାଣା ସୁଭଦ୍ରା ଯୋଜନା ମିଲଲା, ସବୁ କିଛି ମିଲଲା। ଚାକ୍ରିଆ ବାଲକୁ କାଣା ମିଲଲା? କାଣା ମିଲୁଛେ? କିଛି ସୁବିଧା ନାଇଁ ନା, ତାକର୍ ଦରମା ବଢ଼ି ପାରୁଛେ ନା କାଣା? ତ ଯେନ୍ ଦୁଃଖ ହେଲାନ ଇ ପନିପରିବା ରେଟ୍ ଥୁ, ଲୋକ୍ ଘିନି ଖାଇବେ କାଣା? ପୁରା ଏଛେନ୍କା ଡିକ୍ଲେୟାର କରୁଛେ ଚାଷୀମାନଙ୍କୁ ବାଇକ୍ ଦେବା ଫ୍ରିରେ। ବେଲେ କେତେ ସୁବିଧା ତାକର୍ ଲାଗି କରୁଛେ। ଇଟା ମୁଇଁ ନାଇଁ କହେବାର୍, ହଁ, ସୁବିଧା କରୁ, ସବକର୍ ଲାଗି କରୁ, ମୁଇଁ ଖରାପ୍ ନାଇଁ କହେବାର୍। ଚାଷୀ ଭାଇମାନେ ମତେ କ୍ଷମା କରବ। ତ ମୋର୍ ଲାଗି ମୁଇଁ ତମକୁ ମାନଙ୍କୁ ନାଇଁ କହେବାର୍, ସରକାର୍ ଉପରେ ମୋର୍ ଇଟା ଗୁଟେ କହୁଛେଁ କି ସବକୁ ସୁବିଧା ଟିକେ କରୁନ୍, ସବକର୍ ଲାଗି ବୋଲିକରି। ସବକର୍ ଦୁଃଖ୍ ଅଛେ, କାହାର୍ ଦୁଃଖ୍ ନାଇନ। ତମର୍ ଚାଷୀ ବାଲକର୍ ବି ଦୁଃଖ୍ ଅଛେ, ଚାକରିଆ ବାଲକର୍ ବି ଦୁଃଖ୍ ଅଛେ, ସମସ୍ତଙ୍କର୍ ପୁରା ଦୁଃଖ୍ ଅଛେ। ତ ସମସ୍ତଙ୍କୁ କିଛି ସାହାଯ୍ୟ କରୁନ୍, ସବକୁ ସମାନ କରୁନ୍, ତ ସିନା ହେବା ହେଟା। କହୁନ୍, ଭୁଲ୍ ଥିଲେ କ୍ଷମା କରବେ। କହିଥିମି ବେଲେ କ୍ଷମା କରବେ। ଆଉ ଭାବୁନ୍, ଆପଣମାନେ ବି ଟିକେ ଭାବୁନ୍ କି ସମସ୍ତେ ତ ମାନେ ସମାନ ଦରମା ପାଉଥିବେ ବୋଲି ତ ମାନେ ନାଇନ, କାହାର କମ୍ ଥିବା, କାହାର ବେଶୀ ଥିବା, ଆଉ ଗୁଟେ ବି କିଏ ଦୂରେ ଥିବା, କିଏ ପାଖେ ବି ଥିବା, ତ ଯିବାର ଆସବାର କେତେ ସୁବିଧା ଦେଖୁନ୍, ତେଲ୍ ଖର୍ଚ୍ଚା ବି ଦେଖୁନ୍, ଆଉ ସବୁ ଖର୍ଚ୍ଚା ଭାବୁନ୍, ତ ସେ ଲୋକର୍ ସେବା କରୁଥିବେ, ସବୁ କରୁଛନ୍। କେନ୍ ଖରା ତରାତି ଡ୍ୟୁଟି କଲେ, କେନ୍ ଜଙ୍ଗଲ ପର୍ବତେ ସେମାନେ ଡ୍ୟୁଟି କଲେ, କେନ୍ ବୁଡ଼ି ଯାଇଥିଲେ ବୁହି ଆନବେ, କେନ୍ ଗଛ୍ ଚଢ଼ି ଯାଇଥିଲେ ବୁହି ଆନବେ, କେନ୍ କୁଆଁଥି ପଡ଼ି ଯାଇଥିଲେ ଉଠେଇ ଆନବେ ସମସ୍ତଙ୍କେ। ତ ତାକର୍ ବି ଦୁଃଖ୍ ଟିକେ ବୁଝୁନ୍, ତ ତାକର୍ ପ୍ରୋବ୍ଲେମ୍ ବି ବୁଝୁନ୍, ସରକାରକେ କହୁଛେଁ। ତ ସାହାଯ୍ୟ କରୁନ୍ ସମସ୍ତଙ୍କର୍। ଆଉ ଦେଖୁନ୍, ଶାଗ୍ ବି ଭାଜିଦେଲି, ଆଉ ଭାଜି ଶାଗ୍ ଟିକେ ଭାଜି ଦେଇଛେଁ। ହେଟା ଏଖେନ୍ ପଖାଲ୍ ଭାତ୍ ଟିକେ ଖାଇବେ। ସେ ନାସ୍ତା ନାଇଁ କରି, ତାକୁ ଏସିଡ୍ ଏସିଡ୍ ଲେଖେ ଲାଗୁଛେ କହୁଛନ୍ ବେଲେ ସେ ରୁଟି ରୁଟା ନାଇଁ ଖାଇ। ଆଉ ଏଇଠି ତ ମୁଇଁ ସୁନସୁନିଆ ଶାଗ୍ ବାଛୁଛେଁ। ଆଉ ଯଦି ଭୁଲ୍ କହିଥିମି ବେଲେ କ୍ଷମା କରବେ। ଆଉ ନାଇଁ, ଭୁଲ୍ କାଣା କହିଥିମି ତ ଭୁଲ୍ କହିଛେଁ ତ କ୍ଷମା କରୁନ୍। ଆଉ ଗୋଟେ କଥା ବି ଦେଖୁନ୍, ସବୁଆଡ଼ୁ ଭାବଲା ବେଲକେ ଦେଖୁନ୍ ଟିକେ, ହେନ୍ତା। ଆଉ ଚଉଲ୍ ଶାଗ୍ ସବୁ ଫ୍ରି ମିଲଲା ତାହାଙ୍କୁ, ବେଲେ କେନ୍ତା? ଆଉ କିଛି ବି ଚାକରିଆ ବାଲାକୁ ସୁବିଧା ଟିକେ କିଛି ବି ସୁବିଧା ନାଇନ, ସୁବିଧା ବୋଲବାର୍ ଜିନିଷ୍ ହିଁ ନାଇନ। ଥିତା ହେଲେ ହଁ କହେତ। ଆଉ କାଣା କହେମି? ତ ଆପଣମାନେ ଦେଖୁଥିବେ। ଆଉ ସମସ୍ତଙ୍କର, ଆଉ ଗୁଟେ କଥା, ଯେନ୍ ଘରମାନେ ଦଉଛନ୍, ଆମର୍ ଯେନ୍ ଆବାସ ଯୋଜନା ୟା କାଣା ଯେନ୍ ଘର୍ ମିଲୁଛେ ଲୋକକୁ, ତ ବହୁତ ଲୋକ ପଛେ ରହିଯାଇଛନ୍, କେତେଟେ ଲୋକ୍ ତାହାକୁ ଘର୍ ନାଇଁ ମିଲେ। ସରକାରକେ ମୋର୍ ଏତେ ଅନୁରୋଧ ଯେ କି ଯେତେ ଗରିବ୍ ଦୁଖୀ ଲୋକ୍ ଅଛନ୍, ଯାହାର ଘର୍ ଟିକେ ନାଇନ, ପାଲ ଘରେ ରହୁଛନ୍, ସୁବିଧା କରୁନ୍ ଟିକେ ଆଜ୍ଞା, ଦେଖୁନ୍ ଟିକେ, ଆପଣମାନେ ଟିକେ ଚେଷ୍ଟା କରୁନ୍ ଆଉ ଘର୍ ଦୁଆର୍ ବନେଇ ଦଉନ୍ ସମସ୍ତଙ୍କର୍ ଲାଗି, ଆଉ ଭଲସେ ସେମାନେ ବି ରହୁନ୍, ଆମେ ବି ଭଲସେ ରହୁଁ, ସମସ୍ତେ ଭଲ୍ ରହୁନ୍, ସେଟା ଆମେ ଚାହେଁ। ଯେତେ ପନିପରିବା ଆନିଛୁଁ ବଜାରନୁ, ସବୁ ଫ୍ରିଜ୍ ଥି ଭରି ଦେସି। ଆଉ ଇଦି ଦେଖୁନ୍, ଆହାନା ବି ପଲେଇ ଆଇଲା। ତାର୍ କାଁ ହେଲା ମା? ଘା ହେଇଗଲା? କେନ୍ତା କରି ଘା ହେଇଗଲା? ଆସ୍ଲାନ ପଡ଼ିଗଲୁ? ଓହୋ, ପଡ଼ିଗଲା ବୋଲଛି କେନୁ। ଦେଖୁନ୍, ଆଉ ଯାଇଥିଲା ଏଟା ଅଙ୍ଗନବାଡ଼ି। କାଣା ଦେଲେ ଖାଇବାର୍ କେ ଆଜି? ଦେଖୁନ୍ ତ ମା, କାଣା ହେଇଛେ ଯେ। ତ ଆମେ ଖାଇ ବି ସାରଲୁନ, ଏଛେନକା ରେଷ୍ଟ କରମୁ। ଆଉ ଆପଣମାନଙ୍କୁ ଭିଡ଼ିଓ କେନ୍ତା ଲାଗଲା, କମେଣ୍ଟ କରିକି ନିଶ୍ଚୟ ବତାବେ। ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍, ସବସ୍କ୍ରାଇବ୍ କରିଦେବେ। ଆଉ ଭିଡ଼ିଓ ଏନେ ରଖୁଛେଁ, ବାଏ ବାଏ। ଭିଡ଼ିଓକେ ସେୟାର।